ଜୀବନ ଯିବା କଲେ ବଲେ। ନାଇଁ ଗୋ ପୁତା। ବାବୁ, ତାର୍ ଲାଗି ବୋଲିକରି ଝାର ଜଙ୍ଗଲେ ବୁଲୁଛେଁ। ମୋର୍ ଛୁଆ ପିଲା ନା, ମୋର୍ ଶାଶୁ ଶଶୁର ନା। ପେନ୍ ଢଲାଲେ ମତେ କାଣା ଲାଭ ମିଲବା? ସତେ? ଇଏ ବୁଆ, ହେନ୍ତା ପୁରା ଧନ ଶେଷି ହେବା, ସେ ପୁରା ଭରି ହେବା। ପୁରା ପବନ ବି ନି ପାଏ, ପୁରା ତମ ଘରେ। ଇଏ ବୁଆ, ବୋଲେ କହିଦେମି ବୁଆ, ହେନ୍ତା ହେଲେ ଶୁନ ତ ଗୋ। ଏ ମୁଇଁ କହିଦେଲି ମାମୁଁ ନା। ଏ ମୁଇଁ କହିଦେଲି ମାମୁଁ ନା ଆର୍ ପିଙ୍କି ରାନୀ, ଆର୍ ପିଙ୍କି ରାନୀ, ଆର୍ ପିଙ୍କି ରାନୀ ବୋଲି ମତେ ଆର୍ ଡାକସନ୍, ଆର୍ ଡାକସନ୍ ବଉଲା। ଆଗୋ ମାମୁଁ, ହୋ, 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 ଲା, ଲା, ଲା। ଗୋପ ପରାନ ମୁଇଁ ମାଇମାଲ ଗରି। ନାଚୁଥିମି ମୁଇଁ, ନାଚୁଥିମି ମୁଇଁ ହଲି ଝୁଲି। ଗୋପ ପରାନ ମୁଇଁ ମାଇମାଲ ଗରି, ନାଚୁଥିମି ମୁଇଁ ହଲି ଝୁଲି। ମୁଇଁ ସଜ ହେଇକରି, ଓ, ମୁଇଁ ସଜ ହେଇକରି ବୁଲେ ପରସ, ମରୁଥିବି ବାଲି ବାଲି। ଏ ମୁଇଁ କହିଦେଲି ମାମୁଁ, ଏ ମୁଇଁ କହିଦେଲି ମାମୁଁ, ନା ମୋହରା ପିଙ୍କି ରାନୀ ବୋଲି ମା ଡାକସନ୍ ବହୁଲା। ମୁଇଁ କହିଦେଲି ମାମୁଁ, ନା ମୋହରା ପିଙ୍କି ରାନୀ, ପିଙ୍କି ରାନୀ ବୋଲି ମା ଡାକସନ୍ ବହୁଲା। ମୋର୍ ନାଁ ହଉଛେ ପିଙ୍କି ବାଗ। ମୋର୍ ନାଁ ହଉଛେ ପିଙ୍କି ବାଗ, PINKI। Pinki ବାଗ। PINKI। BAG ବାଗ। ହଏ। ତୋର୍ ନାଁ ପିଙ୍କି ବାଗ? ହଁ। ତୋର୍ ସିଧାପଡ଼ା ଧରି ଘରକେ ଭାଗ। ଏ ବାହେରେ କେନ୍ତା କଥା କହୁଛ ଗୋ? ପିଙ୍କି ନା କେନି ପଚରାବା? କେନ୍ଟା ସେ ପଚରାଉଛ? ପାଉଡର ମଖା ଶାଢ଼ୀ ପିନ୍ଧା ଅଭିନୟଟା କହ। ଏ ବାପ, ହେଲାନ ନାଇଁ କହେ ତ ଗୋ, ଏତ୍କି ବେଲ୍ ମୁଇଁ ବୋର୍ ହେଇଯାଉଛେଁ। ଶୁନି ଶୁନି କରି ତୁମର କଥା ବୋରିଂ ହେଇଗଲି ନ। ଅରିଜିନାଲ ଛାଡ଼ମି, ବେଲେ ଅରିଜିନାଲଟା କହିଦେସି ମା, ବୁଢ଼ୀ ବୁଢ଼ା ବାହାରିଛେଁ, ବୋର୍ ବି ହେଇଯାଉଥିବେ। ହେନ୍ତା ହେଲେ ଗୁଟେ କଥା, ଏ ମୋହିତ ଗୋପର ବାଲି। ଆଗୋ ମାମୁଁ, ଏ ମୋହିତ ଗୋପର ବାଲି। ଆଗୋ ମାମୁଁ, ଏ ମାମୁଁ ଚାଲି ଯାଏସୁ ହଲି ଝୁଲି, ଏ ମାମୁଁ ଚାଲି ଯାଏସୁ ହଲି ଝୁଲି, ଏ ମାମୁଁ ଚାଲି ଯାଏସୁ ହଲି ଝୁଲି, ଏ ମାମୁଁ ଚାଲି ଯାଏସୁ ହଲି। ଆଗୋ ମାମୁଁ। ହଁ, ଭାଞ୍ଜି, ଭାଞ୍ଜି, ଭାଞ୍ଜି। ମତେ ଭାଞ୍ଜି ବୋଲସି। କେନ୍ତା ସେ ଆଗୋ ମାମୁଁ ବୋଲଛ? ଆଗୋ ମାମୁଁ, ମୁଇଁ ତ ଗୋପର ବାଲି। ହଁ, ନାକଟୁ, ନାକଟୁ, ନାକଟୁ। ମାମୁଁ ଚାଲି ଯାଏସି। ମୁଇଁ ଏନ୍ତା ଚାଲୁଛେଁ ଗୋ, ଇଟା କଥା କହୁଛ। ଏ ମୁଇଁ ତ ଗୋପର ବାଲି, ହଏ ଗୋ ମାମୁଁ, ମୁଇଁ ତ ଗୋପର ବାଲି। ମାମୁଁ ଚାଲି ଯାଏସୁ ହଲି ଝୁଲି, ଏ ମାମୁଁ ଚାଲି ଯାଏସୁ ହଲି ଝୁଲି। ଆଖି ନେ କଜଲ ଗାର କପାଲେ ସିନ୍ଦୁର, ଆଖି ନେ କଜଲ ଗାର କପାଲେ ସିନ୍ଦୁର, ଗୁରି ନୁହେଁ ମିଆଁ ପକାଲି। ମାମୁଁ ଚାଲି ଯାଏସୁ ହଲି ଝୁଲି, ମାମୁଁ ଚାଲି ଯାଏସୁ ହଲି ଝୁଲି। ଆମର ଇ ସାନ୍ଟା କାଁ ବୋଲବା? କାଁ ବୋଲବା? ବାଜନାଟେ ଦେମା। କାଁ ବୋଲି? ଆଇତି ଭୁଇନି, ଜାତି ଭୁଇନି, ତୋର ଭାଟି ଶାଲ ତେତେଲ ତଲ ବୋଲବା। କିଏ କହବା ତୁମେ? ଇ କହବା? ସାନ୍ଟା। ସତ୍ କହୁଛ? ଆଇତି ଚାଖନା କାଁ ବୋଲବା? କାଁ ବୋଲବା? କିନେ କି ନଜର, କି ନଜର, ଫୁଟେ ଶିକାର। ଓଇ ଗୁଟା ଗୁଟା କହବା। ଆର୍ 3 ନମ୍ବର କାଁ ବୋଲେ ଜାନିଛୁ? 3 ନମ୍ବର କାଁ ବୋଲବା? ଏଠିକି ନା ଯା, ଯା କି ନା କିନ୍। ତୋରଟା ଖୁଲ ଆର୍ ମୋରଟା ପିନ୍ଧ ବୋଲବା। ଇ କହବା ପୁରା? ତୁମେ ଠକୁଛ। ସତ୍ କହୁଛ? ପହଲା ପାର କାଁ ବୋଲବା? ଦେଖ ତ ହେନ୍ତା ହେଲେ ଏତି ବୁଝନି, ଜାତି ବୁଝନି। ତୋର ଭାଟି ଶାଲ? ଆମ୍ ଗଛ୍। ଆମ୍ ଗଛ୍ ତେତେଲ ତଲ ବୋଲବା। ତେତେଲ ତଲ, ହଁ। ଆମ୍ ଗଛ୍ ବୋଲସି ଦେଖ ତ। କହ, କହ। ତେତେଲ ତଲ। ତେତେଲ ତଲ। ବା କହୁଛି, କହୁଛି। ଆର୍ ଇଥର ଫୁଟେ ଶିକାର, ତିନଟା ଶିକାର, ଚାରଟା ଶିକାର କହବା। ଫୁଟେ ଶିକାର। ଫୁଟେ ଶିକାର, ତିନଟା ଶିକାର। ବା କହୁଛେ, କହୁଛେ। ଆର୍ ସେ ଯେନ୍ ତୋରଟା ଖୁଲ ଆର୍ ମୋରଟା ପିନ୍ଧ ବୋଇଲା ଯେ, କାଁ ବୋଲବା ସେ? ରେ ଗିନା ଜାହା ଜାଗିନା ଗିନ୍। ତୋରଟା ହେଟା ଆର୍ ମୋରଟା ପିନ୍ଧ। ପୁରା ହେନ୍ତା କହବା। ହଁ, ହଁ। କହେଲେ? ହଁ, ଠିକ୍ ଅଛେ, ଚାଲ କହ। ନି ପଲ ଗୋ, କାଁ ହେଲା? ନି ପଲ। ଇହାଦେ ରାଧା ଆଉ ବାଣୀ ମତେ ପିଟବେ ଯେ ନି ଦେଖ କେଁ? ଧୁଲା ପିଟସନ୍। କିଏ? ହେଁ? କିଏ କହୁଛେ? ଇଏ ବୁଆ। ହେଲେ ଗୁଟେ କଥା ଗୋ। ଇଏ ବା ଧରି କରି ଫୁଲ୍, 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 ଫୁଲ୍ ଫୁଟାତି ବୁଲୁଛେ। ହେନ୍ତା କେନ୍ତା କହେସ? ଧରି କରି ଫୁଲ୍ ଫୁଟାତି ବୁଲୁଛ ଯେ। ହେନ୍ତା ନି ବୋଲି। କାଁ ବଏଲେ ସେ? ଧରି କରି କୁତକୁତାତି। କାହାକେ? ତତେ? ମୁଇଁ କହେନି ଭା। ତତେ ହିଁ କରୁଛି। ହେନ୍ତା ନି କହ ଗୋ। ହେଲେ ଗୁଟେ କଥା, ମୋର୍ ମା ବାପା ନେ ବି କହି ଦଉଛେଁ। ସୁରେଶ ଗନ୍ଧର୍ବ ପିତା ମୋର। ମାମ ସୌଭାଗ୍ୟବତୀ। ଆର୍ ଗୋଲକପୁରେ ନିଧା ବିଷ୍ଣୁ। ନାଥ ଇଥିଲେ ଦୂତୀ, ଦୂତୀ, ଦୂତୀ। ତମେ ସେ ଦୂତୀ ବୁଢ଼ୀ? ମୁଇଁ ସେ ଦୂତୀ ବୁଢ଼ୀ ନିଜେ, ନିଜେ, ନିଜେ। ଧୁତି କାଁ ବୋଲୁଛେ? କାଣା କହେଲ? ଧୁତି। ୱାଗ, ସୁରେଶ ଗନ୍ଧର୍ବ ପିତା ମୋର। ମାମ ସୌଭାଗ୍ୟବତୀ, ଗୋଲକପୁରେ ନିଧା ବିଷ୍ଣୁ, ନା ଦେଇଥିଲେ ଦୂତୀ। ରାଧା କୃଷ୍ଣ ସେବା ମୁଇଁ ନୀତି କରୁଅଛେ, ଲନ୍ଦର ପନ୍ଦର କଥା ମୁଇଁ ସବୁ ଶିଖିଅଛେ, ମୁଇଁ ସବୁ ଜାଣିଅଛେ। ଆଗୋ, ଆଗୋ, ଆଗୋ। ଇହାଦେ ମୁଇଁ ଅଏନ୍ ଟୁକେ, ଅଏନ୍ ବୁଆସେନ୍, ଅଏନ୍ ଝି, ଅଏନ୍ ବହ, ଅଏନ୍ ମେହେଜି ବୋଇଲୁ। ଆରେ ଲନ୍ଦର ଫନ୍ଦର ବୋଇଲେ କାଣା ଗୋ? ହେଟା ନି ଜାନବାର୍। ରାଧା କୃଷ୍ଣ ସେବା କରୁଛ, ଭଲ। ହଁ, ସେବା କରସି, ପୂଜା ପାଠ। ମହାପ୍ରଭୁ ଭଗବାନ। ହଁ। ଆରେ ଲନ୍ଦର ଫନ୍ଦର ବୋଇଲେ? ଏ ମା, ହେଟା ନାଇଁ ଜାନୁଛ କାଇଁ? ଜାନଲେ ଆର୍ ପଚରାସି। ଏ ମା, ଲନ୍ଦର ଫନ୍ଦର ବୋଇଲେ ଏକା ଖରାପ ନି ଭାବ ଭାଇ। ମୋର୍ କାମର ମୁଇଁ କଥା କହି ଦଉଛେଁ। ଆଉ ଖରାପ ଭାବ ବୋଇଲେ ମୁଇଁ କାଁ କରମି କହ? ହଁ, ମୋର୍ ତ ହେଟା ବେପାର ଏ। ଲନ୍ଦର ବନ୍ଦର ବୋଇଲେ ମୁଇଁ ନିଜେ ପିଲା ଟୁକଲର ସେଟିଂ, ସେଟିଂ, ସେଟିଂ କରସି। ମୁଇଁ ହେଉଛେଁ ଇ କଲି ଯୁଗର ଲଭର ମାନଙ୍କର ଲଭ ମାଷ୍ଟର। ଗୁଟେ ପିଲା ଗୁଟେ ଟୁକେ ସେଟିଂ କରସି। ଏ ମା, ଗରିବ ଦୁଖୀ ଦେଖି କରି ନେବାର ପଡ଼ସି, ଧନୀ ଗରିବ ଦେଖି କରି ନେବାର ପଡ଼ସି। ଆମର ଇ ଚୌକି ବାଲେ ସେ କେତେ ପଡ଼ବା ଏଇଟା? ଇ ଚୌକି ବାଲେ ଗୋଟା 5-5 ହଜାର ପଡ଼ବା। ବବାଟା ଟିକେ ବେଶୀ ପଡ଼ବା। କାଏଁଯେ ତାକରଟା 6-6 ହଜାର। ଲାଲ ଗମଛା ବାଲା କେତେ? ଏ ବୁଆ, ହେମନକରଟା 10,000 ଟଙ୍କା ପଡ଼ବା, 10,000। ହେମନକରଟା ବେଶୀ ନାଇଁ ନିଏ, ବୁପରାଟା। ସୁନ୍ଦରୀ ଟୁକେଲଟେ ଦେମି, ଗୁଲାପ ଫୁଲ ମୁହିଁ ବାଗିର ଦିଶୁଥିବା। ପୁରା ଖାଲି 1000 ଟଙ୍କା ନେମି, ଆର୍ ସୁନ୍ଦରୀ ଟୁକେଲଟେ ଦେମି, ଗାଁନ ହେନ୍ତା ନାଇଁ ଥିବେ। କାହାକେ ଦେଲେ ଗୋ? ଇବା କାହାକେ ଦେଲ? ଏ ମା। ଦେଖ ତୁରେ କଥା ଇଟା ଅନ୍ୟ। କଲି ଯୁଗ ପରେ। କେନ୍ ପ୍ୟାଣ୍ଟ ପିନ୍ଧୁ? ହେମନକରଟା ଟିକେ ଉଚା ରେଟ୍ ନମା। ନେଇଯିମା 12,000। ଆଉ ଚଷମା ପିନ୍ଧଲେ କେତେ ପଡ଼ବା? ଚଷମା ପିନ୍ଧୁଟା ବି, ଦୁହି ଚଷମା ପିନ୍ଧୁ ଅଛନ୍, 12 12 24,000 ଟଙ୍କା ଫର ଫର ଗନି ଦେମି। ତୁମରଟା, ଇଏ ବା ତୁମେ ମୋର୍ ପଛେ ପଛେ ଥିବ ବେଲେ ତମରଟା ଖାଲି 100 ଟଙ୍କା ଲାଗବା। ତମର ଏ ଆନନ୍ଦ ମିଡିଆ ୟୁଟ୍ୟୁବ ଚ୍ୟାନେଲ କେତେ ପଡ଼ବା? ହେମନକରଟା ନେମା ବୁଆ, ବେଶୀ ନେମା। କାଁଜେ କହ ତ, ଦୁତି ବୁଢ଼ୀକେ ହଙ୍କାର କରସନ୍। ଆରେ ଇଟା କେତେ ପଡ଼ବା? ଇଟା ତାକରଟା 20,000 ନେମା। ଆନନ୍ଦ ଟିଭି ବାଲେକରଟା 20,000। ଆରେ ପ୍ରକାଶରଟା? ହେମନକରଟା ବୁପରାଟା 5,000 ଟଙ୍କା ନେମା ବୋ। ମନେ ଅଛି, ଆର୍ ମାଷ୍ଟରଟା କେତେ ପଡ଼ବା ଗୋ? ମାଷ୍ଟରଟା 10,000 ଫିକ୍ସ ଅଛେ। ଆଗୋ କେତେ, ହେମନକରଟା 40,000 ନେମି ଯା। ଆରୁ କେସେ? ଯେ ଗୁଟେ କଥା, ଟୁକେଲ ସେଟିଂ କରିଦେମି ହେଲେ ପହେଲାରୁ ଆଡଭାନ୍ସ ଦେବେ। ଆଡଭାନ୍ସ, ଯାହା ଯାହା ଟୁକେଲ ସେଟିଂ କରବାର ଅଛେ, ମୋର୍ ନିକେ ଆଡଭାନ୍ସ ଆନି ଦିଅ। ହେଲେ ଗୁଟେ କଥା ଗୋ, ହେ ରାଧା କୃଷ୍ଣ ସେବା ମୁଇଁ ନୀତି କରୁଅଛେ, ଲନ୍ଦର ବନ୍ଦର କଥା ମୁଇଁ ସବୁ ଶିଖିଅଛେ, ଗୁରି ନୁହେଁ ମିଆଁ ପକାଲି, ମାମୁଁ ଚାଲି ଯାଏସି ହଲି ଜୁଲି, ମାମୁଁ ଚାଲି ଯାଏସି ହଲି ଜୁଲି। ହେଲା, ହେଲେ ଗୁଟେ କଥା, ତାଲେ ଲାଗୁ କି ନି ଲାଗୁ, ଡେଗବାର ଅଛି। ତାଲେ ଲାଗୁ କି ନି ଲାଗୁ, ଡେଗଲେ ହେଲା। ହେଲେ ଗୁଟେ କଥା, ଆଜକାଲ ଏନ୍ତା କରିଦେଲେ ବି ନାଚି, ଏନ୍ତା କରିଦେବ ବେଲେ ନାଚି। ହେଁ? କାଣା ଠିକ୍ ନାଇଁ ନ? ହଁ। ତୋର ଡେନା ବି ଠିକ୍ ଅଛେ। କାଣା ଠିକ୍ ନାଇଁ ନ ସେ? ତୋର ଗୋଡ଼େ ହିଁ ନି ନ ଗୋ। କାଣା ନି ନ ରେ? ତୋର ନାକ୍ ଟିକେ ଚେପ୍ଟି ଅଛେ। ନାକ୍ ଚେପ୍ଟି ଅଛେ? ହେଲେ ଗୁଟେ କଥା, ତୁମର ସେ ମୋର୍ କଥାବାର୍ତ୍ତା ନାଇଁ ନ, କି ଇନର୍ କାହାରି ସେ ମୋର୍ କଥାବାର୍ତ୍ତା ନାଇଁ ନ ରେ ବୁଆ। ହେଲେ ଗୁଟେ କଥା କହବାର୍ କେ ଚାହୁଁଛେଁ ଇ ସବକୁ। ଦେଖ ତ, ମତେ ଏତ୍କି ନି ଜାନତେ, କିଏ ଗୁଟେ ଯେ, ଆଗୋ ଦୁତି, ଦୁତି ଗୋ, ଆଗୋ ଦୁତି, ବୁଢ଼ୀ ବୋଲୁଛେ। ଏଁ? କିଏ କହେଲା ଗୋ? ଏ ମା ଗୋ, ମତେ ଇ ଗାଲ ଚୁନି ଥାପ କରିଦେଲେ କେଁ ରେ ବୁଆ? ମୁଇଁ କେହି ବାବେ, କେହି ଆସିଗଲି ବୋଲେ ସେ ରେ ବୁଆ ଗୋ। କେଁ ଲାଗୋ? ଏଁ? ଆଖିର୍ ପାଏନ୍ ବାହାର କରିଦେ, ମେଟି ନି ଯାଏ। ହେଲେ କିଏ ଦେଖ ତ, ମତେ ଡାକୁଛ ଯେ ସତ୍ କଥା କହିଦିଅ। ଇଏ ବାଗୋ, ମୁଇଁ 4 ବଜେ ହେଥିର ଲାଗି ନାଇଁ ଆସେ ବୋଲୁଥିଲି ରେ ମା ଗୋ। ଏ ବାଗୋ, ବାଗୋ। ଆଗୋ ଦିଦି, ହେନ୍ତା ନି ସେ ଗୋ ଦିଦି। କେନ୍ତା ଜାନିଛ? କେନ୍ତା ସେ ଗୋ? ମୁଇଁ ଲେକିନ୍ ଗୁଟେ କଥା କହେସି, କାଣା କହେସି? କେଁ କଥା? ଠଗି ଦେସି କେବେ ଅସତ୍ କଥା ନି କହ, ମା କସମ ଦିଦି କହ। କାଁ ବଏଲ ଗୋ? ଠକି ଦେସ, ହେଲେ ଅସତ୍ କଥା ନାଇଁ କହ। ଲେକିନ୍ ଅସତ୍ କହେସି କେଭେ ମା ବିଦ୍ୟାଳୟ। ଅସତ୍ କହେସ ହେଲେ କେଭେ ନାଇଁ ଠକ। ବିଦ୍ୟାଳୟ ଗୋ, ବିଦ୍ୟାଳୟ ମା। ଇଏ ମା, ଭଗବାନ କସମ ବୋଲ ତ। ବିଦ୍ୟାଳୟ କସମ। ମା ହଁ। ପୁଆ ଗୋ, ବେଲେ କଣ ହେଇଛେ ଗୋ, ସତ କଥା କହ। ମତେ କିଏ ଗୁଟେ ଡାକି ଦେଇଛେ ବୋଲୁଛେ। ହଁ। ବନେ ଆଗୋ ଜଣେକେ ଡାକୁଛେ, ଜଣେ ବାବୁଟେ ଗୋ। କେନ୍ ବାବୁ ଡାକୁଛେ? ସୁରୁ ବାବୁ। କେନ୍ ସୁରୁ ବାବୁ ଡାକୁଛେ? ସେ କପଡ଼ା ଚୋର। କେନ୍ କପଡ଼ା ଚୋର? ସେ ଗାଏ ଚରୋ, ଗାଏ ଚରୋ। ମୁଇଁ ନି ଜାନବାର ମା, ସବେ ଗାଏ ଚରଉଛନ୍ ଆଜକାଲ। ତୁଇ ପରା ନର୍ସ କାମ କରୁଥିଲୁ? ହଇ, ହଇ, ମୁଇଁ ନର୍ସ ଟ୍ରେନିଂ ସରଲା ନ। ଇଟା ମୁଇଁ ଡାକ୍ତରୀ ପୋଷ୍ଟରେ ଲାଗିଛେଁ। ଏ ମା, ବନେ ପେସେଣ୍ଟ ରଖିଛେଁ ଗୋ। କେଁ ପେସେଣ୍ଟ ରଖିଛ? ବାବୁକେ ଝାଡ଼ା ଦୁଆରେ ବାହାରକେ ହଉଛେ, ଖାଲି ଯାଉଛେ। ପୁଆକୁ, ବାବୁକେ ଝାଡ଼ା ଦୁଆରେ ବାହାରକେ ହଉଛେ? ହଁ। ଏଟା କେନ୍ ବାବୁକେ ଝାଡ଼ା ଦୁଆରେ ବାହାରକେ ହଉଛେ? ସେ ଗୋପପୁର କଲାକାନ ଆନି ମଚନ ମରିଯିବା ପରେ। ଇଏ ମା, ସେ ଗୋପପୁର ସେ କଲିଆ କାହ୍ନୁ। ହଁ। ସେ କଲିଆ କାହ୍ନୁ ମତେ ଡାକୁଛନ୍। ଏ ମା, ବାବୁକେ କେନି କେନି ବେମାର ହେଇଛେ। ବାବୁକେ କେଁ ବେମାର ହେଇଛେ? ଠୁଟା ରୋଗ ହେଇଛେ, ବୋର ରୋଗ ହେଇଛେ, ଟିବି ହେଇଛେ କି ସୁଗର ହେଇଛେ କି, ଆଉ କାଣା ହେଇଛେ? କାଣା ସେ ହେଇଛେ? କାଣା ହେଇଛେ? ଲମ୍ ବେମାର ହେଇଛେ? ଇଏ ବଇଟା କେଁ ବେମାର ରେ? ମୁଇଁ ଏନ୍ତା ବେମାର ତ ନାଇଁ ଜାନବା। ନୂଆ ହେଇକରି ଲମ୍ ବେମାର ବାହାରୁଛେ। ସେତେ ଜହର ବି ଖାଇ ଦଉଛନ୍ ଲୋକ୍। ଆଗୋ ମୋର ଆଁଖ୍ ଫୁଟି ଯିବା। ବେଲେ ଗୁଟେ କଥା, ହେନ୍ତା ହେଲେ ସେ କଲିଆ କାହ୍ନୁକେ ଡାକି ଦଉଁ ଗୋ। ଯଶୋମତୀ ମୈୟା ସେ ନନ୍ଦ ଲାଲା। ହେଟା ତାକର ମା କହେସନ୍ ହେନ୍ତା। ହେଁ? କ୍ୟୁଁକି କାଲି ବାବୁ କେହି ଗୁରା। ହେଁ? ତମେ କଲା ଅଛ, ବାବୁ ଗୁରା ଅଛେ। ବାବୁ କଲିଆ ଥିବାର କଥା ଦେଖମି ଯେ, ନିଜ ପୁରେ ଥାଇ ଜାଣିଲେ ଦୁଟି। ଆର୍ ବାହାରିଲେ, ଆର୍ ବାହାରିଲେ ଛାଡ଼ି ଗୃହ ପୀରତି, ଗୃହ ପୀରତି, ଗୃହ ପୀରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ କାହ୍ନୁ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହିଛନ୍ତି, ଆର୍ ସର୍ବେ ମୋହିଛନ୍ତି କୃଷ୍ଣ ମାୟାରେ ଯେ ଛାଡ଼ିନ ଗୃହ ବେପାର। ଆଗୋ ଏମନ୍ତ ସମୟ ଦୂତିକା ବିଜୟ ଦୂତିକାକୁ, ଦୂତି କାହାକୁ। ଆଗୋ ଏମନ୍ତ ସମୟ ଦୂତିକା ବିଜୟ ଦୂତିକାକୁ, ଦୂତି କାହାକୁ। ଦେଖି ହରଷ ନନ୍ଦ କୁମାର, ଦେଖି ହରଷ ନନ୍ଦ କୁମାର ଦୂତି କାହାକୁ। ଯେ ନାଗୋ ମାମୁ, ମତେ କେନ ଗୁଟେ କିଏ ଯେ ଦେଖ ତ ଡାକିଦେଲା, ସେ କଲା କାହ୍ନୁ ଆଇଲେ କେ ବୋଲୁଛେ, ମୁଇଁ ଦେଖି ନାଇଁ ପାରବାର ଯେ ଦେଖ ତ। ନି ଆଇବାର ତା? କିଏ ସେ ଆଇଲି ନ ବୋଲୁଛେ? କିଏ ଗୁଟେ ହେଗା? ଯେ ନି ଆସବାର ତେ? ବିଲକୁଲ ନି। ତୁମର ପଛାଡ଼େ କାଁ ବକ୍ ବକ୍ କରୁଛେ? ଇଟା ଝଲିଆ କନା, ସମଲେନ ପୂଜମି ଏଥର। ବା ଦେଖୁ ତ ତୁମର ଝଲିଆ କନା ଟିକେ ଖସକ, ଇ ବା। ପୁରା ସେ ଦାଜ ଗୁରା ଅଛନ୍ ଜି ଗୋ। ପୁରା ଦାଜ ଦାଜ ଗୁରା, ଫକ୍ ଫକ୍ କରରା। ପୁଟି ମାରିଛନ୍ କେ ବୋଲଛେ। ଇଏ ବୁଆ, ଇଟା ସେ ବାବୁ ଗୋ। ଯେ ଗୁଟେ କଥା, କଲିଆ କାନ ଢୁଡୁ କଲିଆ ଅଛନ୍, ହେଥିଲେ ପୁଟି ମାରି କରି ହେଇଛନ୍। ଆଗୋ ବାବୁ। ହଁ, ହଁ। ତମେ ସେ ବାବୁ, ଇଟା ସେ ବାବୁ। ହଏ ଗୋ, ଇଟା ସେ ବାବୁ। ଏ ମା, ଇଟା ସେ ବାବୁ ବୋଲ। ସତେ ଗୋ। ଏଁ? ଇଟା ସେ ବାବୁ। ଇଟା, ଇଟା। ଆଗୋ ଏନ୍ତା ନାଇଁ କରବ, ଗଲା ଥରଟା ଭୁଲି ଗଲ କେଁ? ଆଉ ନି କରେନ, ଗୁଲଗୁଲା ଲାଗଲା। ଇଟା ବାବୁ ବୋଲଛନ୍ ତ। ଇଟ୍ ବଏଲେ ଭି, ପଥର ବଏଲେ ଭି ଆମେ ବାବୁ। ଏନ୍ତା ନାଇଁ କହବା, ତମେ ସେ ବାବୁ କେଁ ଗୋ ବାବୁ? ହଏ, ହଏ। ଇଏ ମା, ମତେ ତୁମେ ଡାକଲା। ଆଗୋ ବାବୁ, ବଡ଼ା ଦିନ ଆସିଛେଁ, ଉଲ୍ଟିଟେ ହେଉଛେଁ। ଭଲେ ଥ ଆର୍ ଭସ୍ମ ହେଇଯ। ଇ ବୁଆ, ଦେଖ ତୁ କଥା। ଇ ଦୂତି ବୁଢ଼ୀ କେବେ ଭସ୍ମ ନାଇଁ ହୁଏ, ସବେ ପଛେ ଭସ୍ମ ହେଇଯିବେ। ବାବୁ କାଁ ବୋଇଲା? ଭସ୍ମ ହେଇଯ ବୋଲଛ। ଭଲ୍ ସେ, ଭଲ୍ ସେ। ଭଲ୍ ସେ ତ ବୋଇଲା। ହେଲେ ଗୁଟେ କଥା ଆଗୋ, କଲିଆ କାହ୍ନୁ ବେନୁ ପାର୍‌ରେ। ମତେ ହଏ। ହେନ୍ତା ନି କହବା। ମତେ ଏତ୍କି ନିଶା ରାତେ କେନ୍ତା ସୋର୍ କଲ ବୋଲୁଛେଁ? ବାବୁ, ଆମର କାମ ପଡ଼ିଛେ, ରାତ କାଣା ଦିନ କାଣା, ଯେତେବେଲେ କାମ ପଡ଼ବା ସେତେବେଲେ ସିନା ଡାକମୁ। କାହିଁ ଡାକିଛ? କାଲକେ ଆମର ଧାନକେ ସିଝେଇ ଦେବ ଦୁଇ ଚାର ହାଣି। ଏ ଭାଗ ଗୋ, ମୁକେ ଧାନ ସିଝାବା ଟୁକେଲ ବଲିଆ ଦିଶୁଛେଁ। ଟୁକେଲ ବୁଢ଼ୀ ହୋ। ବୁଢ଼ୀ, ବୁଢ଼ୀ। ବୁଢ଼ୀ ନି ବୋଲବ, ଇଜ୍ଜତ ଯିବା। ହେଲେ ଗୁଟେ କଥା, ମୁଇଁ ଟୁକେଲ ହେଁ। କାଣା ଲୋକ୍ ବୋଲୁଥିଲ ଭେଲ୍? ହେଲେ ଗୁଟେ କଥା ଗୋ କଲିଆ କାହ୍ନୁ। ହଁ, ହଁ। ଦୂତିକା ବଇଲେ ନନ୍ଦ ତନୟ। ଆର୍ କି କାଜେ ସୁମରିଲ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ନାଇଁ ଜାନବାର୍। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ନାଇଁ ଜାନବାର୍। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗ ଅବତାର ନେଇକି ଗୋପାଳନୀ ତୋଲା ମୁଇଁ। ଆଜି ଯାଇ ରାସ କରିଲେ ବସ ଦୂତିକା ମୋର ସଜନ। ଆଗୋ ଆଜି ଯାଇ ରାସ କରିଲେ ବସ ଦୂତିକା ମୋର ସଜନ। କଛି ଧର। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ, ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହଁ। କାଣା କହିଲ ଗୋ ବାବୁ, ମୁଇଁ ବିଲକୁଲ ବୁଝି ନାଇଁ ପାରଲି। ବୁଝି ନାଇଁ ପାରଲ? ହଇ। ଧନମାଲି, ହଁ, କହ। ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେ। ଯେ, ମତେ କାଁ କରି କହୁଛ? ତମେ ଚାହିଁଲେ ଯାକୁର ପାର ହେଇ ପାରମୁ ଆମେ। ତମେ ଯଦି ବାବୁ ଛିନି ବାବୁ ଦୁଇ ଚାରି ଦିନ ଅଟକା ମାଛ, ନହେଲେ ଫସି ଯିବ। ମୁଇଁ ଛିନି କରି ରଖମି? ହଇ। ଇଟା କେନ୍ତା କଥା କହୁଛ? ମୁଇଁ ଏନ୍ତା ଇଆଡ଼ର ସିଆଡ଼ର କଥା ବିଲକୁଲ ବୁଝି ନାଇଁ ପାରେ। ମତେ ସିଧା ସିଧା ଖୁଲି ଖୁଲା କରି କହ। ସତେ କେଁ? ପୁରା ଖୁଲି କରି କହ। ଖୁଲି କରି କହେମ। ଆର୍ ସଜନୀ ରେ ମନ ଯାହା ଲାଗୁଛେ। କେନ୍ତା ଲାଗୁଛେ ଗୋ ବାବୁ? ସଜନୀ ରେ, ସଜନୀ ରେ, ମତେ କେନ୍ତା କେନ୍ତା ଲାଗୁଛେ। ଇବା, କେନ୍ତା କେନ୍ତା ଲାଗୁଛେ ବୋଲଛେ। କେନ୍ତା ଲାଗୁଛେ ବୋଲୁଛ? ଆର୍ ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ତୋତେ କିଏ ବଜା ବଏଲା ବୋ? ଧର, ଗହନା ଗହନି କର ବାବା। ଏଇ ମୋର୍ ପିଣ୍ଡରୁ ପରାଣ ରେ। ଇ ମୋର୍ ପିଣ୍ଡରୁ ପରାଣ। ଏଇ ଗୋ। ଇ ମୋର୍ ପିଣ୍ଡରୁ ପରାଣ, ଏଡ଼େ ପଲଉଛେ। କେନ୍ ଆଡ଼େ? ଏଡ଼େ ପଲଉଛେ। ଏ ବୁଆ, ବସେଇ ଦେଲେ। କେନ୍ତା ହଉଛ? ସଜନୀ ରେ ମନ ଯାହା ଲାଗୁଛେ। ହଁ। ସଖା, ଇଟା ଧର। କହ। ନା ହୁଏ, ନା ହୁଏ। ସଜନୀ ରେ। ହଇ ଗୋ। ଏ ମୋର୍ ଭୁସ୍କି ବଧା ରେ। ଭୁସ୍କି ନି ନ ବୁଆ। ଏ ମୋର୍ କେରୁଆ ଟୁଣି ରେ। ଏ ମୋର୍ ଚିପଲା ଆଖି ରେ। ଏ ମୋର୍ ଭଟକି ନାକି ରେ, ମନ ଯାହା ଲାଗୁଛେ। ଏନ୍ତା ନି କହବ ଗୋ ବାବୁ, ଦେଖ ତ ବୁଆ। ଏ ମୋର୍ ପୁଟକି ବେଙ୍ଗ ରେ। ଏନ୍ତା କହବେ ବେଲେ ମୁଇଁ ଦେଖ ପଲାମି। ଏ ମୋର୍ ବାଙ୍ଗରି ବୁଠି ରେ, ମନ ଯାହା ଲାଗୁଛେ। ଆଗୋ ହେନ୍ତା କହବ ବେଲେ ମୋର୍ ଜୀବନ ଜଲି ଯାସି। ଗୁଲାପ ଫୁଲ ମୁଇଁ, ଚମ୍ପା ମୁଇଁ, ପଦ୍ମ ଫୁଲ ମୁଇଁ, ସୁନ୍ଦରୀ ମୁଇଁ, ଲିପଷ୍ଟିକ ମୁଇଁ, ପୁରା ଚକାନ ଜନ୍ ମୁଇଁ, ପୁରା ଦୁର୍ଗା ମୁଇଁ ବୋଲବ ବୋଲେ। ଏ ମୋର୍ ଫୁପଲି ଦାତି ରେ, ମନ ଯାହା ଲାଗୁଛେ। ସତେ ମୁଇଁ ବୋଲା। ବା। ଏ ମୋର୍ ଭଟକି ନାକି ରେ। ଏ ମୋର୍ ବାଙ୍ଗରି ବୁଟି ରେ, ମନ ଯାହା ଲାଗୁଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ। ଏ ମୋର୍ ସୁନ୍ଦରୀ ଜହ୍ନ ରେ, ମନ ଯାହା ଲାଗୁଛେ। ସଖା, ଦେଖଲୁ ଅଛନ୍ ତ ଟିକେ ଉତକି ଦଉଛୁ ଗୋ। ଏ ମୋର୍ ଚକା ଜହ୍ନ ରେ, ସୁନ୍ଦରୀ ଜହ୍ନ ରେ, ପଲାମାଲି ରେ, ମନ ଯାହା ଲାଗୁଛେ। ଇ ମୋର୍ ଉସତ ଦେଖ ରେ। ଆଉ କେନ୍ତା ସେ? ଏ ମୋର୍ ସୁନ୍ଦରୀ ଜହ୍ନକେ ଭଲ ପାଉଛେ। ସଖା, ବାବୁରେ, ଏ ମୋର୍ ଧନବାଲି ରେ, ସୁନା ତାଲି ରେ, ଗୋଲାପ ଡାଲି ରେ, ମନ ଯାହା ଲାଗୁଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ। କେନା? ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ପଲଉଛେ, ଛାଡ଼ି ପଲଉଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ହଁ। ସଜନୀ ରେ, ମନ ଯାହା ଲାଗୁଛେ। ବାବରେ, କଥା ବସେ। ପାଇମି ବୋଲି ସୁନା ଗୁଡ଼ିକେ ଗୋ, ଗୁଡ଼ି ଗମ୍ଭୀରା ଗନି କେତେ ଗୋ, ଗୁଡ଼ି ଗମ୍ଭୀରା ଗନି କେତେ ରେ, ଗୁଡ଼ି ଗମ୍ଭୀରା ଗନି କେତେ। ସଖା, ଆଗୋ ପାଇମି ବୋଲି ସେ ସୁନା ଗୁଡ଼ିକେ ମୁଇଁ, ଗୁଡ଼ି ଗମ୍ଭୀରା ଗନି କେତେ ରେ, ଗୁଡ଼ି ଗମ୍ଭୀରା ଗନି କେତେ। ଗୁଡ଼ି ବୋଇଲେ କାଣା ଏଟା? ଗୁଡ଼ି ଗମ୍ଭୀରା ବୋଇଲେ କିଛି ନାଇଁ ଜାନ? ମନ୍ଦିର। ମନ୍ଦିର ମେନକୁ କେତେ କେତେ ମନ୍ଦିର ମେନକୁ ଗନି। ବୋଇଲେ କେନ୍ତା ହେଲା? ସବୁ ନେ ପାଏନ୍ ଢଲାନି। କିଛି ଫାଇଦା ନାଇଁ ହେଲା। କିଛି ନାଇଁ ହେଲା। ଆରୁ କେନ୍ତା ହେଲା ସେ? ଆଗୋ ପାଇମି ବୋଲି ସୁନା ଗୁଡ଼ିକେ ମୁଇଁ ଗୁଡ଼ି ଗମ୍ଭୀରା ଗନି କେତେ ରେ। ହଁ। ଗୁଡ଼ି ଗମ୍ଭୀରା ଗନି କେତେ। ହଏ ଗୋ। 7 ଦିନ 7 ରାତ ତକ୍ ପାଲ ପଡ଼ିଥିନି ବି। ପାଲ ପଡ଼ିଥିଲ? ହଏ। ତଥାପି? ନାଇଁ କିଛି ହେବାର। କିଛି ନାଇଁ ହେଲା। ଆଗୋ ସେ ମା ଭବାନୀ ବି ଗୋ, ସେ ମା ଶିବାନୀ ବି। ହଁ। ଏ ମୋର୍ ଡାକ୍ ମା ଭବାନୀ ବି ନାଇଁ ଶୁନୁଛେ, ନାଇଁ ଶୁନୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମତେ ବଡ଼ା ଧୋକା ଲାଗୁଛେ। କହ ଗୋ। ଯେତେବେଲେ ମା ମାନେ ମୋର୍ ଡାକ୍ ନାଇଁ ଶୁନଲେ, ହଁ, ହଁ। ତାରପରେ କେନ୍ତା କଲି ଜାନିଛ? କେନ୍ତା କଲ? ଆଗୋ 108 ବେଲ ପତର ମୁଇଁ ଚଢ଼ାନି ଶିବଙ୍କର ଗଲାର ଗୋ, ଚଢ଼ାନି ଶିବଙ୍କର ଗଲାର। 108 ବେଲ ପତର ମୁଇଁ ଚଢ଼ାନି ଶିବଙ୍କର ଗଲାର ରେ, ଚଢ଼ାନି ଶିବଙ୍କର ଗଲାର। ହେଲେ ଭୋଲା ବାବା ବି ତ ଭୁଲି ଯାଉଛେ। ଆଗୋ ସେ ଭୋଲା ବାବା ବି ତ ଭୁଲି ଯାଉଛେ, ନାଇଁ ଶୁନୁଛେ। ହଁ, ହଁ। ସେ ଭୋଲା ବାବା ବି, ହଁ। ଭୁଲେଶ୍ୱରିଆଟା କାଁ ହେଲା ଯେ ହେମାନେ ବି ନାଇଁ ଶୁନଲେ। ମୋର୍ ଡାକ୍ ଭୁଲି ଯାଉଛନ୍। ମୋର୍ ଡାକ୍ ନାଇଁ ଶୁନଲେ, ତୁମର୍ ଟା କାଣା ଶୁନବେ ଗୋ ବାବା? ସତେ? ହଇ। ଆଗୋ ଭୋଲା ବାବା ବି ତ ଭୁଲି ଯାଉଛେ, ଭୁଲି ଯାଉଛେ। ଆରେ କେନ୍ତା ହେଇଛେ ଗୋ ବାବୁ, ବେନୁପାଲି? ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ଦୂତୀ ଗୋ। ହଇ ଗୋ। ଯେତେବେଲେ ସେ ପ୍ରଭୁ ବି ନାଇଁ ଶୁନଲେ। ନାଇଁ ଶୁନଲେ। ମୁଇଁ କାଣା ଭାବନି ଜାନଛୁ ପିଲା? କାଣା ଭାବଲ? କଲ୍ କୁଲାଟେ ହେଲେ କରସି ବୋଲିକରି ଭାବନି। କୃଷ୍ଣ ଭଗବାନ ମୋବାଇଲ ଧରିଥିଲେ। ହଁ। ମାୟା କରିଦେସିନି। ଦୂତୀ ଗୋ। ହଇ ଗୋ। ଆର୍ କଲ୍ କଲେ ବିଜି ବଲୁଛେ ରେ, ରିଙ୍ଗ ହେଲେ କାଟି ଦଉଛେ କାଏଁ? ମୋବାଇଲ ଧରୁଛ? ରିଙ୍ଗ ହେଲେ କାଟି ଦଉଛେ। କେନ୍ତା ହେନ୍ତା କରୁଛନ୍? ମୁଇଁ ଯେତେବେଲେ କଲ୍ କରୁଛେଁ, ସଦାବେଲେ ବିଜି, ବିଜି ବୋଲୁଛେ ନ ହେ ମୋର୍ ମାଇଣ୍ଡ। ମହା ମୁସ୍କିଲ, ଭୋକ୍ ବି ନାଇଁ ଲାଗୁଥିବା ତମକେ। ଆର୍ ରିଙ୍ଗ ହେଲେ ଯେ କାଟି ଦଉଛନ୍ ଟପକନା। ୱାହ ଗୋ, ଇଟା କଥା ହେ। ସେ ବ୍ଲାକ୍ ଲିଷ୍ଟ ପକେଇ ଦେଇଛନ୍ କାଁ। ଗୁଲଗୁଲା ନାଇଁ ହୋ ଗୋ ବାବୁ, ଯେତେବେଲେ ଉଠାବେ ନା। ବ୍ଲାକ୍ ଲିଷ୍ଟ ପକେଇ ଦେଇଛନ୍ କାଁ ମୋର୍ ନମ୍ବର କେ। ଆଁ? ବେଲେ କେନ୍ତା କରୁଛନ୍ ବାବୁ ସେ? ଯେତେବେଲେ ମୁଇଁ କଲ୍ କରୁଛେଁ, ବିଜି, ବିଜି ବୋଲୁଛେ ନ। ଆର୍ ରିଙ୍ଗ ହେଲେ ଟପକନା କାଟି ଦଉଛନ୍। ବେଲେ କେନ୍ତା କରୁଛ ସୁମେ? ହଁ। ତୋର ଦିହେ ଟିକେ ଶନି ରାହୁ ଅଛେ ବୋ, ଟମାର ମଥାନ କେ ଆବୁ। ସତେ? ମା କସମ। କାଁ କାଣା ଲାଗ୍ବା? ନଡ଼ିଆ ପୁରା 10 20 ଲାଗ୍ବା। ଆରୁ? କଦଳୀ ଆଠ, କମ୍ ସେ କମ୍ 100 ଦର୍ଜନ ଲାଗ୍ବା। ଆରୁ? ଲିଆ 2 ବସ୍ତା ଲାଗ୍ବା। ବେଟା, ତୋର ଘରର ଲାଗି ମାଗଲୁ ନ କାଁ ବୋଲଛେ ମୁଇଁ। ପୂଜା ପାଠ କରିଦେବି। ନାଇଁ, ନାଇଁ, ପୂଜା ପାଠ ବାବୁ, ଆର୍ ଯଦି ମନ୍ ନିକେ ଆବ, ଖାଲି ଟଙ୍କା 10,000 ଆନବ, ହେଇଯିବା କାମ। ଏ ବୁଆ, ତମର ଫ୍ୟାମିଲି ଏକା ହନ୍ତା ଡଲ। ଆଗୋ ଦୂତୀ। କଲ୍ କଲେ ବିଜି ବୋଲୁଛେ ରେ, ରିଙ୍ଗ ହେଲେ କାଟି ଦଉଛେ, ରିଙ୍ଗ ହେଲେ କାଟି ଦଉଛେ, ରିଙ୍ଗ ହେଲେ କାଟି ଦଉଛେ। ଆଗୋ ବିପିନ ବୋଲେ ସତା ଭୁଲି ଯାଉଛେ। ଏଇଟା ବିପିନ ବୋଲେ ସତା ଭୁଲି ଯାଉଛେ, ଭୁଲି ଯାଉଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। କାଟିକର। ଓ ଆଗ ଗୁଣା ବଜା। ଇଟା ବିହା ନାଚି ବେଲା। ଦୂତୀ। ହେଁ? ଯ ସୁନା, ସେ ମୋର୍ ମନର୍ ରାନୀକେ ଟିକେ ମତେ ଆନିଦେବ। କେନ୍ ମନର୍ ରାନୀ? ଏ, ମିଟୁ, ମିଟୁ। କେନ୍ ମିଟୁ ଗୋ? ସେ ପରୁଆ, ପରୁଆ। କେନ୍ ପରୁଆ? ଆମେ ନାଇଁ ଜାନବାର୍ ବୁଆ। କହିଦେ, କହିଦେ। ନାଇଁ ଜାନବା? ଦୂତୀ ସଜାଲି। ମାନି ଯା ଲୋ। ମାନି ଯା ଗା। କାଣା ଗୋ? ଟିକେ ବୁଝି ଯା ଲୋ। ଲା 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 ଲା। ଏ ରାଧା ମାଇ ମୋର୍ ମନର୍ ମଏନା। ହଁ। ଏ ରାଧା ମାଇ ମୋର୍ ମନର୍ ମଏନା। ହଇ। ଗୋ ମୁଇଁ ତାକର୍ ଚିଡ଼ିଆଖାନା। ଏ ମା ଗୋ, ଏଟା କାହାକେ କହେଲ? ତୁମେ କାଣା ଗୋ? କପାଟ। ଏ ରାଧା ମାଇ ମୋର୍ ମନର୍ ମଏନା। ଆଚ୍ଛା। ଗୋ ମୁଇଁ ତାକର୍ ଚିଡ଼ିଆଖାନା। ମୁଇଁ ନାଇଁ ବୁଝି ପାରବାର୍ ମା। ଆରେ ଶୁନ୍ ଶୁନ୍ ରେ ମୋର୍ ଦୂତୀ ବୁଢ଼ୀ। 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 ଆଗୋ ହେ ରାଧା ଲାଗି ଜୀବନ ଯିବା ଛାଡ଼ି। ଛାଡ଼ି ଯାଉ, ଛାଡ଼ି ଯାଉ। ଆରେ ସତ୍ କହୁଛେଁ ରେ ମୋର୍ ଦୂତୀ ବୁଢ଼ୀ। ଦୂତୀ ବୁଢ଼ୀ ନାଇଁ, ଦୂତୀ ରାନୀ। ଏ ରାଧା ଲାଗି ଜୀବନ ଯିବା ଛିଡ଼ି। ମୋର୍ କାଏଁ ଯିବା? ଏ ଜି ନାଇଁ ପାରମି ରାଧାର ବିନା। କେନ୍ତା ସେ କରବ? ଏ ରାଧା ମାଇ ମୋର୍ ମନର୍ ମଏନା। ଆଚ୍ଛା। ଗୋ ମୁଇଁ ତାକର୍ କାଲିଆ ସୁନା। ଏ ବୁଆ। ଏ ଜି ନାଇଁ ପାରେ ମୁଇଁ ରାଧାର ବିନା। କହୁଛ? ଗୋ ରାଧା ମୋର୍ ମନର୍ ମଏନା। ନାଇଁ ରେ, ଏ ବୁଆ, ଇ କଥା ଥି ମତେ ଝମେଲା ନାଇଁ ପକ। ସଖା, ଜାନିଛ କି ନି? ବାବୁରେ, ଭଲସେ ନାଇଁ ଗା। ଆରେ ସତ୍ କହୁଛେଁ ଗୋ ମୋର୍ ଦୂତୀ ବୁଢ଼ୀ। ସତ୍ କହୁଛେଁ ରେ ମୋର୍ ଦୂତୀ ବୁଢ଼ୀ। ରାଧା ଲାଗି ଜୀବନ ଯିବା ଛାଡ଼ି। ସତ୍ କହୁଛେଁ ରେ ମୋର୍ ଦୂତୀ ବୁଢ଼ୀ। ରାଧା ଲାଗି ଜୀବନ ଯିବା ଛାଡ଼ି। ଏ ଜି ନାଇଁ ପାରମି ରାଧାର ବିନା। ଗୋ ଜି ନାଇଁ ପାରମି ରାଧାର ବିନା। ତ ମୋର୍ କାଏଁ ଯିବା? ଦୂତୀ ଗୋ। ଗୋ। ଏ ରାଧା ମାଇ ମୋର୍ ମନର୍ ମଏନା ଗୋ, ମୁଇଁ ତାର୍ କାଲିଆ ସୁନା। ଏ ଜି ନାଇଁ ପାରମି ରାଧା ବିନା, ଏ ଜି ନାଇଁ ପାରମି ରାଧା ବିନା, ଓ ରାଧା ମୋର୍ ମନର୍ ମଏନା। ଦୂତୀ ଗୋ। ଗୋ କଲିଆ। ସୁନିରି, ଏ ମୋର୍ ସୁନିରି, ମାନି ଯା ଲୋ କଥା ତେ ମୋର୍, ଆନି ଦେ, ଥରେ ଆନି ଦେ, ଆନି ଦେ ଗୋ ମାହିକେ ମୋର୍। ଧାଙ୍ଗିଡ଼ି, ଏ ମୋର୍ ଧାଙ୍ଗିଡ଼ି, ମାନି ଯା ଗୋ କଥା ତେ ମୋର୍, ଆନି ଦେ, ଥରେ ଆନି ଦେ, ଆନି ଦେ ଗୋ ମାହିକେ ମୋର୍। ଆଗୋ ତାର୍ ଲାଗି ମୁଇଁ ପାଗଳ ବଧା ହେଇ ବୁଲୁଛେଁ ଝାର ଜଙ୍ଗଲ। ଆରୁ? ଆଗୋ ତାର୍ ଲାଗି ମୁଇଁ ପାଗଳ ବଧା ହେଇ ବୁଲୁଛେଁ ଝାର ଜଙ୍ଗଲ। ଏ ମା ଗୋ। ଆରେ ହେ ରାଧା ନାଇଁ ହେଲା ଜାନିଥ ସଜନୀ। କାଣା? ଇ ମୋର୍ ଜୀବନ ଯିବା କଲେ ବଲେ। ନାଇଁ ଗୋ ପୁତା। ବାବୁ, ତାର୍ ଲାଗି ବୋଲିକରି ଝାର ଜଙ୍ଗଲେ ବୁଲୁଛେଁ। ସତେ? ସତେ କାଁ? ଆରେ ସତ୍ କହୁଛେଁ ଗୋ ମୋର୍ ଦୂତୀ ବୁଢ଼ୀ, ଏ ରାଧା ଲାଗି ଜୀବନ ଯିବା ଛାଡ଼ି। ସତ୍ କହୁଛେଁ ରେ ମୋର୍ ଦୂତୀ ବୁଢ଼ୀ, ଏ ରାଧା ଲାଗି ଜୀବନ ଯିବା ଛାଡ଼ି, ଜିନେ ପରମିଣ ଦଲ ବିନା। ଦୂତୀ ଗୋ। ଏ ରାଧା ମାଇ ମୋର୍ ମନର୍ ମଏନା, ଏ ରାଧା ମାଇ ମୋର୍ ମନର୍ ମଏନା, ତୁମି ତାର୍ କାନିଆ ସୁନା। ଏ ଦିନେ ପାରମି ରାଧାର୍ ବିନା, ଏ ଦିନେ ପାରମି ରାଧାର୍ ବିନା, ରାଧା ମୋର୍ ମନର୍ ମଏନା। ଇଟା କେନ୍ କଥା କହେଲ ଗୋ ବାବୁ? ଯ ଟିକେ, ମତେ ମୋର୍ ସେ ଚାନ୍ଦ ମୁହିଁ, ହଁ, ହଁ। ସେ ମୋର୍ ସପୁର ମୁହିଁ, ହଁ, ହଁ। ସେ ମୋର୍ ରାଧା ମାଇକେ ଟିକେ ମତେ ଆନିଦେବ। ତୁମର ରାଧା ମାଇକେ ଆନିଦେମି? ହଏ, ହଏ। ବେ, ତୁମର ରାଧା ମାଇକେ ତୁମେ ଭଲ୍ ପାଉଛ? ହଏ। ଆର୍ ମତେ? ତମକେ ବି ଭଲ୍ ପାଏସି। ଭୁଲି ଗଲ? ତମକେ ବି ଭଲ୍ ପାଏସି। ହେଲେ ଗୁଟେ କଥା, କଥାରେ କହେମି। କାଁ କଥା କହେବ? ଦେଖ ତ, ହଁ। ଆଗଲି ତ ମତେ ଭଲ୍ ପାଉଥିଲ। ହଁ। ଇହାଦେ ରାଧାକେ ଦେଖିଦେଲ, ହଁ। ତାହାକୁ ଭଲ୍ ପାଇଗଲ। ବାବୁ। ଆଗୋ ବାବୁ, ହଁ। ଲେସୁନ ପତର ଠିଆ ଠିଆ, ମାଖନ ପତର ତଲକେ। ହଁ। ଲେସୁନ ପତର ଠିଆ ଠିଆ, ମାଖନ ପତର ତଲକେ। ଆର୍ ରାଧା ଗୁରିକେ ଦେଖିଦେଲ ଯେ ଭୁଲି ଗଲ ଆମକେ, ନା? ଆର୍ ପୋକ୍ ହେବା ତମକେ। ଦେଖଲୁ କାଁ? ବରଖ ହେବା ତମକେ। ଆର୍ ଛୁଟା ରଖ ହେବା ତମକେ। ହେଁ? ପୋକ୍ ହେବା ମାନେ ଫାଇଦା ଦିଅ, କାଇଁ ଭିତରେ ଭିତରେ ଶୋକ ଶୋକ ଥିବା ନା ବୋ। ଭିତରେ ଭିତରେ। ସତେ ଗୋ ବାବୁ, ପୋକ୍ ହେବା ତମକେ। ହେନ୍ତା କାଁ? ଟିବି ହେବା ତମକେ। ହଁ। ଏଁଖ୍ ହେବା ତମକେ। ହଁ। ସେନବେରି ହେବା ତମକେ। ଆଗୋ, ହେଲେ ଗୁଟେ କଥା, ଆର୍ କେର୍ ହେବା ତମକେ, ଆର୍ ସିଗେନ୍ ହେବା ତମକେ। ହେଲେ ଗୁଟେ କଥା, ମୁଇଁ ଦେଖ ତ ଏନ୍ତା ଲନ୍ଦର ବନ୍ଦର କଥା କାମ ମତେ ନାଇଁ ରେ ବା, ଜୁହାର। ବାବୁ ରେ। ସତେ? ଯେ ଶୁନ ତ। ଏଁ? ସଖା। ମାଲା ମାଲା ଗଲା ମାଲ କୁତୁରୁ ଦୁଲକେ ସମଲା ଗୁଏ। ହଁ, କେନ୍ତା ହେଲା ତାପରେ? ବାବୁ। ମାଲା ମାଲା ଗଲା ମାଲ କୁତୁରୁ ଦୁଲକେ ସମଲା ଗୁଏ। ଆର୍ ଯେନ୍ ସୁନ୍ଦରୀ ବୁଢ଼ୀ ହେଇ ଯାସି ନାଇଁ ପଚରନ୍ କିହେ।